ହ୍ୟାଲୋ, ହାଏ ଗାଇସ୍, କେନ୍ତା ଅଛ? ଆଶା କରୁଛେଁ ମୁଇଁ ସବୁ ଭଲ୍ ଥିବ। ଦେଖି ପାରୁଥିବ, ଆଜି ଗୁଟେ ଚାଲ ନୂଆ ଡିଜାଇନରେ ତମକୁ ଦେଖାମି। ଏଇଟା ଗୁଟେ ଲକ୍ଷ୍ମୀ ମାତା ଅଛନ୍, ହାତୀ ଅଛନ୍, ଏଇଟା ଚଉଖଟର ଫ୍ରେମ୍ ଗୁଟେ ଏଇଟା। ତ ଏଇଟା ସବୁ ବନେଇଛୁଁ, ଏଇଟା ଆମେ ନିଜେ ବନେଇଛୁଁ, ଏଇଟା ନିଜର ହାତକୁ ଦେଇ ଏଇଟା। କେନ୍ତା ହେଇଛେ ଯେ କମେଣ୍ଟ କରବେ। ତ ଚାଲ, ଭିଡିଓକେ ଡେରି ନାଇଁ କର୍ମା, ଏଇଟା ଫିଟ୍ କରବାର ଫୁଲ୍ ଭିଡିଓ ଅଛେ। ସେ ଭିଡିଓ ଦେଖମା, କେନ୍ତା ଲାଗ୍ବା, କେନ୍ତା ଫିଟ୍ କରୁଛେଁ ଯେ ଦେଖବେ, ଟିକେ ବତାବେ, ଜାନିଛେଁ କି ନାଇଁ ଜାନବା ଯେ। ଭିଡିଓ ଭଲ୍ ଲାଗଲେ ଲାଇକ୍ ଗୁଟେ କରବେ, କମେଣ୍ଟ ଗୁଟେ କରିଦେବେ ଆରୁ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ ଆରୁ। ଚାଲ, ଫଟାଫଟ ବନାମା।